କରିଲେଥା। ମନକେ ସିନା ଚୋଖା ଖାବାର ସମ୍ବଲପୁରିଆ ଲେଦା, ମନକେ ସିନା ଚୋଖା ଖାବାର ସମ୍ବଲପୁରିଆ ଲେଦା। ଆମର ଦଦା, ନାନୀ, ଭାଇ, ବହେନ, ବବା, ବଡ଼ି ସବ୍ ବନେ ବନେ ତ। ସକାଲ ଧର ମୁଁ ଦେଖଲି ଯେ ସେ ଫେସବୁକ୍ ତି ହ୍ୟାପି ସମ୍ବଲପୁରୀ ଦିବସ ବୋଲି ଯେନ୍ କିସମେ ଲାଇକ୍, ପୋଷ୍ଟ, କମେଣ୍ଟ, ସେୟାର କରୁଛନ୍ ଯେ ତ ବୁଆ କହ ନାଇନ। ସଫାଇ ଯେନ୍ତା କଲସ ଥାପିକିରି ବାଟ ଦେଖୁଥିଲେ ବଲବୁ, ଅଗଷ୍ଟ 1 ତାରିଖ ହେଲା ସମ୍ବଲପୁରୀ ଦିବସ ମନାମି ବୋଲି। ବୁଆ, ବୁଆ, ବୁଆ। ହେଲେ ଇଟା ବି ସତ୍ କଥା, ବର୍ଷକ ଦିନେ ତ ଆଏବା ସମ୍ବଲପୁରୀ ଦିବସ। ସମ୍ବଲପୁରିଆ ଆଉଁ, ସମ୍ବଲପୁରିଆ ଆଉଁ ବୋଲିକରି ନାଇଁ ନାଚମୁ ଡେଗମୁ ବେଲେ ଆଉ ଚଲବା କାଏଁ? ଏ ଅଗଷ୍ଟ 1 ତାରିଖ ଯଦି ପଲେଇ ଗଲା, ତାର ପରେ ସେ ସମ୍ବଲପୁରୀ ଭାଷା ଯେନ୍ ଦୁଆଥି ଯାଇକରି ଉଚକି ହଉ, ଆମକୁ କାଏଁ ଘିଚା ପଡ଼ିଛେ? ସେଥିର୍ ଲାଗି ମୁଇଁ କହେମି, ଆମେ ମାନେ ଆଜକାଲି ସମ୍ବଲପୁରୀ ଭାଷାର ମୋଲ ବୁଝି ନାଇଁ ପାରବା। ତ ଆଜି ଆମେ ଯେନ୍ ବିଷୟ ଥି କଥା ହେବାକେ ଯାଉଛୁଁ, ସେଟା ହଉଛେ ସମ୍ବଲପୁରୀ। ସମ୍ବଲପୁରୀ ଗୁଟେ ଭାଷା ନୁହେଁ, ସମ୍ବଲପୁରୀ ଖାଲି ଗୁଟେ ଭାଷା ନୁହେଁ, ସମ୍ବଲପୁରୀ ଗୁଟେ ଭାବନା ଏ। ଆପଣମାନେ କହୁନ୍, ଆଜିକାଲି ମତେ ଗୁଟେ କଥା ଭାବଲେ ଚଟ୍ ଖରା ମାସେ ବି ମୋର୍ ମୁଣ୍ଡେ ଚଡ଼କ୍ ପଡ଼ିଯାଏସି। ଚଟ୍ ଖରା ମାସେ ବି ମୋର୍ ମୁଣ୍ଡେ ଚଡ଼କ୍ ପଡ଼ିଯାଏସି। କାଣା ସେ କଥା? ଆମେ ମାନେ ସମ୍ବଲପୁରିଆ ହେଇକରି ପରଛା ସମ୍ବଲପୁରୀ ଦୁଇ ପଦ୍ ଆଜ୍ ତକ୍ କହି ନାଇଁ ପାରୁ। ଯାହା ବି କହେସୁଁ ସେଟା ହଉଛେ ହାଇବ୍ରିଡ ସମ୍ବଲପୁରୀ। ଦେଖୁନ୍, ପୁରା ମଫସଲିଆ ଗଅଁଲିଆ ସମ୍ବଲପୁରିଆ ଲୋକ୍ ବି ଆଜକାଲି କହୁଛନ୍, ହଏ ହୋ, ଶୁନ ତ, ସେ ତ୍ରିପାଠୀ ବାବୁର ଯେନ୍ ପିଲା ନାଇଁ କେଁ, ସେ ଗଭର୍ନମେଣ୍ଟ ମେଡିକାଲ କଲେଜ ଥି ସିଟ୍ ପାଇଛେ। ହେଲେ କେଭେ ଥରେ ଭାବିଛୁ, ସେ ଗଭର୍ନମେଣ୍ଟ ମେଡିକାଲ କଲେଜ ଥି ସିଟ୍ ପାବାରଟାକେ ଆମର ସମ୍ବଲପୁରୀ ଥି କାଁ ବୋଲସନ୍ ବୋଲି? କେଭେ କାଣା କହେବାକେ ଚେଷ୍ଟା କରିଛୁ? ନାଇଁ, ଆମେ କେଭେ ନାଇଁ କରୁ। ଆମେ କାଏଁ ଯେ ସମ୍ବଲପୁରୀ କହେମୁ, ଏ ବୁଆ, ସମ୍ବଲପୁରୀ କେନ୍ ଭଲ୍ ଭାଷା, ଗଅଁଲିଆ ଭାଷା, ଲେଜ୍ ଲାଗ୍ବା ଆମକୁ, ନାଇଁ କେଁ? କେଭେ ଆମେ ଇଟା କହେବାର୍କେ ଚେଷ୍ଟା କରିଛୁ କି ଗଭର୍ନମେଣ୍ଟ ସରକାରୀ ଡାକ୍ତରୀଖାନା ଥି ସେ ବାବୁର ପିଲାଟା ଭଲ୍ ଠାନେ ସିଟ୍ ଟେ ପାଇଛେ? ଆମେ କେଭେ ଏଟାକେ କହେବାର୍କେ ଚେଷ୍ଟା ନାଇଁ କରୁ। ଦୁଇ ନମ୍ବର କଥା ଦେଖବ ବେଲେ, ଖରା ମାସେ ଯେତ୍କି ବେଲେ ଆମକୁ ଶୋଷ କରୁଛେ, ଆମେ କାଁ ବୋଲସୁଁ? ମା, ଶୁନ ତ, ସେ ଫ୍ରିଜ ରୁ ଗୁଟେ ଥଣ୍ଡା ବୋଟଲ କାଢିକିନା ଦିଅ ତ, ମତେ ପିଇବାର ଅଛି। କେଭେ କାଣା କହେସୁଁ କେଁ, ମା ଗୋ, ହେ କାକର ମେସିନ୍ ତୁ ପାଏନ୍ ବୋତଲେ ବାହାର କରି କରି ଦେ ତ? ଆମେ ହେଟା କେଭେ ନାଇଁ କହୁ। କାଁ କରି କହମୁ? ସମ୍ବଲପୁରୀ ଭାଷା ବୁଆ, କେନୁ ତାର ଷ୍ଟାଣ୍ଡାର୍ଡ ଅଛି, ଆମକୁ ଲାଜ୍ ନା ଲାଗ୍ବା? ସେଥିର୍ ଲାଗି ମୁଇଁ କହେମି, ଆଜି ଯେତେବେଲେ ବମ୍ବେ ତୁ ମୁମ୍ବାଇରୁ ଗୁଟେ ଲୋକଟା ଆମର୍ ବରଗଡ଼କେ ଆଉଛେ, ଆମକୁ କାଁ ବୋଲିକରି ପଚରାବା? ଧାକ୍ ମାରି କରି ହିନ୍ଦୀ ଥି କହେସି ଆଉ ବୋଲସି, "भाई साहब, थोड़ा सुनिए ना, मेरे को काली मंदिर जाना है, प्लीज बता सकते हैं उसका रूट कौन सा है?" ହେଲେ ଆମେ ହେନ୍ତା ନାଇଁ କରୁ। ଆମେ ମୁମ୍ବାଇ କେ ଯିମା ବେଲେ ହାଏ ହେଲୋ ଇଂଲିଶ ଥି କଥା ହେମା, କାଁ କରି ସମ୍ବଲପୁରୀ କହେମା? ତାର କାରଣଟା ଇଟା ହଉଛେ, ଆମର ମାତୃଭାଷା ସମ୍ବଲପୁରୀ କେ ଆମେ ଗୁଟେ ମାନକ ଭାଷା ବୋଲି ନୁହେଁ ଭାବି ପାରୁ। ଆମେ ମାନକ ଭାଷା ହଉଛେ, ତାର ମାନେ ହଉଛେ ଷ୍ଟାଣ୍ଡାର୍ଡ ଲାଙ୍ଗୁଏଜ। ଆମର ଭାଷାକେ ଆମେ ଗଅଁଲିଆ ବୋଲି ଭାବସୁଁ। ଆପଣମାନେ ଇହାଦେ ମୋର୍ ସାଙ୍ଗେ ଗୁଟେ ତର୍କ କରିପାରବେ। ଆପଣମାନେ କହେବେ ଯେ ଆମକୁ ହିନ୍ଦୀ ବୁଝି ଆଏସି, ସେଟା ଆମର ରାଜଭାଷା ଏ, ରାଷ୍ଟ୍ରଭାଷା ଏ, ହେଲେ ସେମାନଙ୍କୁ ସମ୍ବଲପୁରୀ ବୁଝି ନାଇଁ ଆସେ। ଆଜ୍ଞା ମାନେ, ଆପଣଙ୍କୁ ମୁଇଁ କହେମି, ଆପଣମାନେ ଭାବୁନ୍ ତ, ଇଂଲିଶ ଭାଷାଟା ବୁଝବାର୍ ଲାଗି ଆଜି ଆମକୁ ଏତ୍କି ସହଜ କାଁ ହେଲେ ହେଇଛେ, ଆମର ଲାଗି ଏତ୍କି ଜରୁରୀ କାଁ କରି ହେଇଛେ? କାଁ କରି ବେଲେ ସେମାନେ ତାକର ସାମ୍ରାଜ୍ୟକେ ପୁରା ବିଶ୍ୱ ଥି ବଢ଼େଇ ସାରଲେନ। ସେମାନଙ୍କର ଭାଷାଟା ସେଥିର୍ ଲାଗି ଆଜି ଆମର ଲାଗି ସେତ୍କି ଜରୁରୀ ହେଇଯାଇଛେ ଆଉ ଶିଖୁଛୁଁ। ଆପଣମାନେ କାଣା ଚାହେଲେ, ଆପଣମାନେ କାଣା ସାଥ ଦେଲେ ଆମର ସମ୍ବଲପୁରୀ ଭାଷାକେ ବି ଆମେ ପୁରା ଦୁନିଆ ଥି ବିସ୍ତାର କରି ନାଇଁ ପାରୁ, ଆମର ପୁରା ଦୁନିଆର ଲୋକକୁ ଜନେଇ ନାଇଁ ପାରୁ? ସମ୍ବଲପୁରୀ ଢୋଲ ବାଜିଗଲେ, ନିଶାନ ବାଜିଗଲେ, ରୁଷିଆ ବାଗି ଦେଶର ଲୋକମାନେ ବି ନାଚି ବୁଲୁଛନ୍। ତ ଆପଣମାନେ କହୁନ୍, କାଣା ଆମର ଭାଷାକେ ଆମେ ହେତ୍କି ବିସ୍ତାର କରି ନାଇଁ ପାରୁ? କାଣା ହେତ୍କି ବଢ଼େଇ ନାଇଁ ପାରୁ? ଆମେ ସମ୍ବଲପୁରୀ ଭାଷାକେ ବୁଝି ନାଇଁ ପାରୁ ବୋଲି ସମ୍ବଲପୁରୀ ଭାଷାର ମାଧୁର୍ଯ୍ୟତା ଆଉ ସୁନ୍ଦରତାକେ ଆମେ ଲୋକମାନେ ଦେଖି ନାଇଁ ପାରବାର୍। ଆପଣମାନେ ହେଲେ କହୁନ୍, ସମ୍ବଲପୁରୀ ଭାଷା କାଣା ଟୁକେଲ୍ ଯେ ଆମେ ତାର ସୁନ୍ଦରତାକେ ଦେଖମୁ? ଆମେ ତ ଟୁକେଲକୁ ଦେଖସୁଁ। ଭାଷାର ସୁନ୍ଦରତାକେ କିଏ ଦେଖୁଛେ ଆଜ୍ ସମାଜ ଥି, ନାଇଁ କେଁ? ହେଟା ଆମେ ବୁଝୁଛୁ ଯେ, ସେଥିର୍ ଲାଗି ମୁଇଁ କହେମି, ଆଜି ଆମର ଛୁଆନୁ ବଡ଼ ତକ୍ ଯେନ୍ ମୋମୋଜ ଖାଉଛୁ, ଫ୍ରାଏଡ ମୋମୋଜ ହଉ କି ବଏଲ୍ଡ ମୋମୋଜ ହଉ, ତାର ଭିତରେ ଷ୍ଟଫିଂ ଯାହା ଥାଉ, ଭେଜ ଷ୍ଟଫିଂ ଥାଉ, ପନିର ଷ୍ଟଫିଂ ଥାଉ କି ଚିକେନ ଷ୍ଟଫିଂ ଥାଉ, ଆପଣମାନେ କହୁନ୍ ତ, ଆମର ମଡ଼ାନୁ ହେଟା କେତ୍କି ଅଲଗା ଏ? ଆମର ଯେନ୍ ମଡ଼ା ଥିସି, ତାର ବାହାରେ ଗୁଟେ ହେନ୍ତା ଆମର ଯେନ୍ ବନୁଛେ ମଡ଼ା, ହେଟା ବି ତ ତାର ଭିତରେ ଷ୍ଟଫିଂ ଥିସି ଆଉ ତାର ବାହାରେ ହେନ୍ତା କଭର ଟେ ଥିସି, ହେଟା ତ ମଡ଼ା ଏ। ଏନ୍ତା କେନ୍ସି ଜିନିଷ୍ ନାଇନ ଯେନ୍ଟା ସମ୍ବଲପୁରିଆ ମାନଙ୍କର ପାଖେ ନାଇନ। ହେଲେ ସେ ଜିନିଷ୍ କେ ଆମେ ମାନେ ଆଜକାଲି ବୁଝି ନାଇଁ ପାରବାର୍। ସେ ବୁଝବାର୍ ଅଭାବ ଲାଗି ବୋଲିକରି ଆଜ୍ ଆମର ଭାଷାଟା ବିସ୍ତାର କରି ନାଇଁ ପାରି। ସେଥିର୍ ଲାଗି ମୁଇଁ ଆପଣମାନଙ୍କୁ ଗୁଟେ କଥା କହେମି, ଯେନ୍ ଲୋକମାନେ ପାଠ ପଢିକରି ବଡ଼ ହବ ଆଉ ସମ୍ବଲପୁରୀ ଭାଷାକେ ଭୁଲି ଯିବ ନାଇଁ କେଁ, ସେମାନଙ୍କୁ ମୋର୍ ଆଡୁ ବାଢୁନ୍ ଖୁଚି।